ଫାଇନାଲି ଆମେ ଆଇଛୁ ପ୍ରୋଗ୍ରାମ ଝାରସୁଗୁଡ଼ାକେ। ତ ଦେଖିପାରୁଛ, ଭାଇମାନେ ଅଛନ୍। ତ ବ୍ଲଗରେ ବନି ରହ, ବହୁତ କିଛି ଦେଖାମା, କେନ୍ତା କର୍ମା, କାଣା କର୍ମା ଯେ। ଓ ମାଇ ଗଡ୍, ବହୁତ ଥଣ୍ଡା ଲାଗୁଛେ ଭାଇ, ଦେଖିପାରୁଛ, କେକରେଇ ଯାଉଛୁ, ପୁରା କେକରେଇ ଯାଉଛୁ। ତ ଠିକ୍ ଅଛି, ଚ୍ୟାନେଲରେ ବନି ରହ ଭାଇମାନେ। ତ ଫାଇନାଲି ଇଟା ଦେଖିପାରୁଥିବ ଆମର କୁହୁଡ଼ି ରପା। ଓଇ, ଦେଖି, ସାଲେ ଭଟା ଇଟା ଏନ୍ତେ କୁହୁଡ଼ି ଢାପିଛେ ଭାଇ, ଦେଖିପାରୁଥିବ। ଟାଇମ ହେଲାନ, ହଁ, ଦେଖିପାରୁଥିବ, ମ୍ୟାକ୍ସିମମ୍ 7 ବାଜିକରି 22 ମିନିଟ୍ ହେଇଛେ। ତଥାପି କୁହୁଡ଼ି ଦେଖ। ଆମର ପିଲାମାନେ ପୁରା କେକରେଇ ଯାଇଛନ୍ ଶୀତେ, ଶାଲ ଘାପ ଢାପି ହେଇକରି। ଇଟା ଦେଖ, ଦେଖ, ଦେଖୁଥିବ। ବାପରେ, କୁହୁଡ଼ି ଦେଖ ବୋ, ହେନୁ ଆଉ ନି ଦିଶବାର୍ ବୋ। ବୋଲି ମାଗଲା। ତ ଫାଇନାଲି ପହଞ୍ଚି ଯାଇଛୁ ସାଲେ ଭଟା। ଆଜି ଆମେ ନାସ୍ତା କର୍ମା ଟିକେ। ହଁ, ଦେଖିପାରୁଥିବ ଆମର ଭିଲିଟା ଲହରିଆ ଲୋକ ଗୁଟେ ବାହାରିଲେ ଏଇଟା। ହେଲା ଯେ, ହେଲା ଯେ। ତ ଠିକ୍ ଅଛେ ଭାଇମାନେ, ବନି ରହ ବ୍ଲଗରେ। ଫାଇନାଲି, ଫାଇନାଲି, ଫାଇନାଲି ଆମର ନାସ୍ତା ପଲେଇ ଆଉଛେ, ଦେଖିପାରୁଥିବ, ପେଟ ପୂଜା କଲାଇ। ଆସୁ, ଆସୁ, ନାସ୍ତା ଜଲଦି ଆସୁ। ପିଲାମାନେ ପୁରା ଭୁକେ। ତୁଇ କାଣା ହେଲୁ ନା? ଭୁକେ ହେଲୁ। ଜଲଦି ଆନ। ଫାଇନାଲି, ଫାଇନାଲି ପଲେଇ ଆଇଛେ ନାସ୍ତା। ନାସ୍ତା ଦେଖିପାରୁଥିବ, ନାସ୍ତା। ତଲେ ଅଧା ନେଲେ ନ, ଏ ଯା, ଯା, ସେ ନିଅ। ମୁଇଁ ତ ତମରଟା ଏଇଟା ତମେ ନିଅ। ଆଉ ଗୁଟେ ସିଧା ଲାଗି ରଖିଦିଅ। ଆଉ ଗୁଟେ ଆନ। ଏ ମାଗ, ଆଉ ଗୁଟେ। ନାସ୍ତା ଖାଇମୁ। କେଁ ଝୋଲ୍ ଏଇଟା ରେ? କେଁ ଝୋଲ୍ ଦେଖ। ଯେ ଯାଟା ଖାଇ ପାରଲା ବେଲେ ଦେଖ। ଆସ ଦା, କାହିଁ ଥିଲ, ବସ, ଜଲଦି ବସ। Hello, hello. ଭୁଲବ ନାଇଁ। ବାହାରଲୁ ନ। ଓ, ତମର ନାସ୍ତା ଧର। A few moments later. ଦୁର୍ଭାଗ୍ୟବଶତଃ ଆମର୍ ଗାଡ଼ି ଟିକେ ନସିଗଲା, ତ ଆମେ ଇଟା କେନ୍ ଗାନ ଅଛୁ? ଏ କେନ୍ ଗାନ ଅଛୁ? କାଦୋବାହାଲ ନ ରହିଛୁ, ଆମର୍ ଗାଡ଼ି ନସିଛେ। ତ ଗାଡ଼ି ନେଇଛନ୍ ସଜେଇ ବେଲେ ଆମେ ଟିକେ ଇଟା ମଜା ନଉଛୁ ଭିଉର। ଇଟା ଆମର୍ ଅଛନ୍, ବରୁଣ ଦା ଅଛନ୍, କିବୋର୍ଡ କିଙ୍ଗ। ଦେଖୁଥିବ, ଭାଇମାନେ ଫୁଲ୍ ଏନ୍ଜୟ କରୁଛନ୍। ଇଆଡ଼ୁ ଏନ୍ତା ଯାଉଛେ, ଆରୁ ଇଆଡ଼ୁ ଏନ୍ତା ବାହାରୁଛେ, ଦେଖୁଥିବ। ଭୋକର ମାଡ଼େ କାଁ କର୍ମା ହୋ, ଏନ୍ତାଟା ଗୁଟେ ଗୁଟେ ପିଇ ଦଉଛୁ। ଫାଇନାଲି ଆମର୍ ଗାଡ଼ି ଆସି ଯାଇଛେ। ଫାଇନାଲି ଆମର୍ ଗାଡ଼ି ଆସିଗଲା, ବହୁତ ଖୁସ୍ ଲାଗୁଛେ। ଆଗୁ ଇଟା ଦେଖ, ଇ ସବୁ ଛିଡ଼ି ଯାଇଥିଲା, ଇଟା ଖାଲି ଗୁଟେ ଥିଲା ଇଟା। ବାବା। ତ ଠିକ୍ ଅଛେ ଭାଇ, ଗଲୁ ରେ ଭାଇ। ଭାଇ ଯିବୁ। ତ ଫାଇନାଲି ଭୋକର ମାଡ଼େ କିଛି ନି, ଆମେ ବିସ୍କୁଟ ଗୁଟେ ଗୁଟେ ଖାଇମୁ ଇଟା। ଆରୁ ତ ଠିକ୍ ଅଛେ, ବ୍ଲଗରେ ବନି ରହ ଦୀନବନ୍ଧୁ। ପେନ୍ ପୂଜା ବହୁତ ସୋସ୍ ଲାଗଲା ନ ଯେ। ଠିକ୍, ଠିକ୍। ବିସ୍କୁଟ ଗୁଟେ ଗୁଟେ ଖାଉଛୁ ଏଇଟା। ବାସ୍, ବାସ୍, ବାସ୍। ଠିକ୍ ଅଛେ, ବ୍ଲଗରେ ବନି ରହ। ଆରେ, ଫାଇନାଲି ଇଟା ବସିକରି ଗାଡ଼ିରେ ଯାଉଛୁ। ଓ ଭାଇ, ଆମେ ଜାନିଛନ୍ ଗଲୁ। ତ ଠିକ୍ ଅଛେ, ଗାଡ଼ି ବୋଲସି ନ, ବ୍ଲଗରେ ବନି ରହ। ଫାଇନାଲି ଆମେ ସମ୍ବଲପୁର ପହଞ୍ଚି ଗଲୁ। ତ ଦେଖୁଥିବ ଭାଇମାନେ, ସବୁ ପୁରା ମୂର୍ଛେଇ ଗଲେନ, ଝାଉଁଲି ଗଲେନ। ତ ସମ୍ବଲପୁରକେ ଏଇଟା ଏଣ୍ଟ୍ରି କଲୁ। ତ ଫାଇନାଲି ପହଞ୍ଚି ଗଲୁ ଏଇଟା ବରେପାଲି ଛକ୍ ସମ୍ବଲପୁରର। ତ ଦେଖୁଥିବ ଟ୍ରାଫିକ ଭିଡ଼। ଓ ମାଇ ଗଡ୍, ବହୁତ ଭିଡ଼, ବହୁତ ଭିଡ଼। ତ ଫାଇନାଲି ପହଞ୍ଚି ଗଲୁ ଅଠାପାଲି ଛକର ପେଟ୍ରୋଲ ପମ୍ପଟେ। ତ ଦେଖୁଥିବ ଏନ୍ତା ପରିସ୍ଥିତି ଅଛେ। ଫାଇନାଲି, ଆଜ୍ ଫାଇନାଲି, ଇଆଡ଼କେ ଟିକେ ଦେଖ ଫାଇନାଲି। ଓ ବି ତ। ଏଇଟା ଏନ୍ତା କିଛି ଅଛେ। ଫାଇନାଲି ଆମର ଅକ୍ଷୟ ଦା ପଲେଇଛନ୍ ସମ୍ବଲପୁର। ଅକ୍ଷୟ, ଏଇଟା କିଛି କିଛି କହେବେ? ମୁଇଁ ବନ୍ଦ ହରିଆ ନାନୀ। ବାଟେ ଗାଡ଼ିର ତେଲ ବି ସରିଗଲା। ଭଲ ହେଲା, 30 ଟଙ୍କା ମୋର ଭଞ୍ଜା ସିଗାରେଟ ପିଆ ପଇସା ବଞ୍ଚି ଦେବା, 30 ଟଙ୍କା ତେଲ ପକାନି। ତାପରେ A few moments later. ପାରୁଥିବ, ଏଇଟା ଗୁଟେ ବଡ଼ କମ୍ପାନୀ ବାଗି ଲାଗୁଛେ, ଯେନ୍ଟା କି ବହୁତ ଭିଡ଼ ଅଛନ୍। ତ ଏନ୍ତା କିଛି ଅଛେ। ଇଆଡ଼କେ ଯେ ଆଇବ ନା ପୁରା ବେମାର ସେମାର ମରିଯିବ ୟାର। ଇନର ଲୋକମାନେ କେନ୍ତା ରହୁଛନ୍। ହେ, ଇନ। ହଁ। ଧନ୍ୟବାଦ ରେ ବୁଆ, ଦେଖିପାରୁଥିବ ଏଟା। ୟାର ଗୋ ବୁଆ। ସବୁ ଠିକ୍ ଅଛେ, ବ୍ଲଗରେ। ସବୁ IDCO tower ପରେ ବୁଆ, ଝାରସୁଗୁଡ଼ା IDCO tower ଏଟା। ଫାଇନାଲି ମୁଇଁ ଝୁମରୁଛେଁ। ସବେ ଝୁମରୁଛନ୍, ଭୋକା ମରି। ପହଞ୍ଚି ଯାଇଛୁ। ଡୁମରାର ମୁହାଁ ଦେଖ, ମୁହଁ କେନ୍ତା ଡୁମରା ମୁହାଁ ଦିଶୁଛେ ଦେଖ। କୋଇଲା ମାଟି ମାଟି ଏରା ସବୁ ହାଲନ୍ ଦିନ ଆର୍ କିଛି। ମୁଇଁ ନାଇଁ ଯେ, ମତେ ନି କହ। ଫାଇନାଲି ଗୁଟେ ଇନିଂସ ସରିଛେ ଏଇଟା। ଗୁଟେ ଇନିଂସ ସରିଛେ। ହଁ। ବ୍ୟାଟିଂ ଆମର ହେଇଛେ। ତ ରନ୍ 400 ପିଟି ଦେଇଛେ। 400 ପିଟି ଦେଇଛୁଁ। ଏଖେନ୍ ଫିଲ୍ଡର ମାନେ ଭଲ୍ ଭଲ୍ ଟା ଅଛନ୍ ବୋଲେ କାଁ କରବ? ତ ଫାଇନାଲି ପହଞ୍ଚି ଯାଇଛେ ଏଇଟା। ଫାଇନାଲି ଦେଖିପାରୁଥିବେ, ଏଇଟା ଖାଇଯାଇଛେ। ଦେଖିପାରୁଥିବେ। ବହୁତ ବଡ଼ ବଢ଼ିଆ ବିହାଟେ କରିଛନ୍। ତ ଠିକ୍ ଅଛେ ଭାଇମାନେ, ପହଲା ମୁଇଁ ଖାଏସି, ଆଉ ତ ମୁଇଁ ଦେଖାଉଛେ କାଣା। ଏନ୍ତା କିଛି ଅଛେ ଟୁକେଲ୍ ଘରଟା। ବହୁତ ବଢ଼ିଆ, ବହୁତ ବଡ଼ ଘର। ଜୁସ୍ ପିଇବା। କାଣା? ଟି, ଟି। ଟି, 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 ଟି। ଏଇ ଛୋଟୁ, ଓଇ। ଏଟା ଦେଇଛନ୍ ଯୌତୁକ। ତ ଫାଇନାଲି ଆମେ ଖାଉଛୁ। ଦେଖୁଥିବ ଭାଇମାନେ, ବହୁତ ଏନ୍ଜୟ କରୁଛୁ ପୁରା, ନାଇଁ କହ। ଫାଇନାଲି ଏଟା ବରପିଲାକେ ଯୌତୁକ ଦେଇଛନ୍, ଦେଖିପାରୁଥିବ, BMW। ଏନ୍ତା କିଛି ଅଛେ। ଫାଇନାଲି ଏଟା ଆମର ସେ ମାନେ ଚାହା ବିକୁଛନ୍। ଫାଇନାଲି ଦେଖିପାରୁଥିବ ଏନ୍ତା କିଛି। ଫାଇନାଲି ଏନ୍ତା କିଛି ଥିଲା ଆଜିର ପ୍ରୋଗ୍ରାମର। ତ କେ ଇନୁ ଦି ଏଣ୍ଡ କରମୁ। ଚଲୋ, ଚଲୋ। ତ ଫାଇନାଲି ଆମେ ପ୍ରୋଗ୍ରାମ ପତର ସାରନୁ, ଖାଇନୁ ପିଇନୁ, ଆରୁ ସଭେ ଗାଡ଼ିକେ ଆଇ ସାରିଛୁ, ଆଉ ସଭେ ଶୁଆଶୁଇ କରୁଛନ୍, ଆରୁ ମୋର୍ ପାର୍ଟନର ମନୋଜ ଟିକେ ଖାଲି ଉପରେ ବସିଛନ୍। ଫାଇନାଲି ସବୁ ଓକେ। ଫାଇନାଲି ପ୍ରୋଗ୍ରାମ ବି ଭଲ୍ ହେଲା, ଖାନା ପିନା ବି ସବୁ ଭଲ୍ ହେଇଛେ। ବହୁତ ବଢ଼ିଆ ହେଇଛେ। ଆମର ରବି ଟିକେ ଦୁର୍ବଳିଆ ହେଇଛେ, କାଣା କି ବେଲା କେନି ଖାଇ। କିଛି ନାଇଁ ହୁଏ, ସବେ ତ ଜାନି ପାରୁଥିବ, ଆମର ଚ୍ୟାନେଲକେ ଟିକେ ଆଗକେ ବଢ଼, ଆମକୁ ଟିକେ ସପୋର୍ଟ କର, ତମର ସପୋର୍ଟର ଦରକାର ଅଛେ। ଲାଇକ୍, କମେଣ୍ଟ, ସେୟାର କରବାର ବିଲକୁଲ ଭୁଲବ ନାଇଁ। ଆମର ବ୍ଲଗରେ ଆଗକେ ବଢ଼ତେ ଚାଲ, ନି ହେଲେ ପଞ୍ଚାୟତକେ ଯିବ। ଆଉ ସବସ୍କ୍ରାଇବ ଟିକେ କରିଦେବ, କମେଡି ଜହ କରନେ। ଓକେ, ବାଏ, ଗୁଡ୍ ନାଇଟ୍ ପିଲେ। ସବେ ଆମର ୟୁଟ୍ୟୁବ ଚ୍ୟାନେଲରେ ବନି ରହ। ତ ଆଜିର ଭିଡିଓକେ ଇନୁ ଦି ଏଣ୍ଡ କରୁଛୁ। ସବକୁ ଗୁଡ୍ ନାଇଟ୍। Bye bye. Bye.